सबसे सुंदर देश अगर इस दुनिया में कोई है तो जंगल भी है, मिनरल्स भी हैं। ଗାଇଜ୍, ଯେନ୍ତା କି ଅଗଷ୍ଟ 15 ତାରିଖ ଦିନ ଇଣ୍ଡିପେଣ୍ଡେନ୍ସ ଡେ ଅଛେ, ତ ସେଥିଲାଗି କିଛି ଏନ୍ତା ଇଣ୍ଡିଆନ ଫ୍ଲାଗର ଭିଡିଓ ଇନଷ୍ଟାଗ୍ରାମରେ ବହୁତ ଭାଇରାଲ ଅଛେ। ତ କେନ୍ତା କରି ନିଜର ମୋବାଇଲ ଏନ୍ତା ଟାଇପର ଭିଡିଓକେ କ୍ରିଏଟ୍ କରବେ, ତ ଆମର ଭିଡିଓକେ ଲାଷ୍ଟ ତକ୍ ଦେଖିଲେ ଇଜିଲି ତମେ ବି କ୍ରିଏଟ୍ କରି ପାରବ। ଚାଲ, ଭିଡିଓକେ ଷ୍ଟାର୍ଟ କରବା ଆଗରୁ ମୋ ଚ୍ୟାନେଲକେ ନୂଆ ଆସିଥିଲେ ଗୋଟେ VPN କେ କନେକ୍ଟ କରିନେବେ। କନେକ୍ଟ କରି ସାରିଲା ପରେ କ୍ୟାପକଟ୍ ଆପ୍ଲିକେସନକେ ସିମ୍ପଲି ଓପନ୍ କରିନେବେ। ଆପ୍ଲିକେସନ ଓପନ୍ ସାରିଲା ପରେ ନ୍ୟୁ ପ୍ରୋଜେକ୍ଟ ଦେଖାବା, ତ ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଯେନ୍ ଭିଡିଓ ବନାବାର ଅଛେ, ସେ ଭିଡିଓକେ ସିଲେକ୍ଟ କରି ଇମ୍ପୋର୍ଟ କରିନେବେ। କରି ସାରିଲା ପରେ ସାଇଡ୍ ଗୋଟେ ଅପସନ୍ ଅଛି ମ୍ୟୁଟ୍, ତ ସେନେ କ୍ଲିକ୍ କରି ମ୍ୟୁଟ୍ କରିଦେବେ। ତାରପରେ ମୋର୍ ଟେଲିଗ୍ରାମ ଚ୍ୟାନେଲ ଲିଙ୍କ ଡିସ୍କ୍ରିପସନ୍ ରେ ଅଛି, ସେନେ ଯିବାର ମୋର୍ ତିନିଟା ଫାଇଲ୍ ଅଛି, ସେଟା ଡାଉନଲୋଡ୍ କରିନେବେ। ତାରପରେ ଓଭରଲେ ଉପରେ କ୍ଲିକ୍ କରିଦେବେ। ଓଭରଲେ କ୍ଲିକ୍ କରି ଯେନ୍ ସ୍କାଏର ଥିବା, ସେଟାକେ ଇମ୍ପୋର୍ଟ କରିନେବେ। ଏଟାକେ ଇମ୍ପୋର୍ଟ କରି ସାରିଲା ପରେ ଏଟା କେନ୍ତା ଘିଚି ନେବେ ଉପରକେ, ଏନ୍ କିଛି ଏନ୍ତା ଟାଇପର ସାଇଡ୍ କରିଦେବେ। ତାରପରେ ସାଇଡ୍ ନେ ସ୍କ୍ରଲ୍ କରବେ, ଅପସନ୍ ଗୋଟେ ଦେଖା ମିଲବା ମାସ୍କ, ତ ସେନେ କ୍ଲିକ୍ କରିଦେବେ। ଟିକେ ସାଇଡ୍ ସ୍କ୍ରଲ୍ କଲା ପରେ ଦେଖିପାରୁଥିବେ ମାସ୍କର ଅପସନ୍, ସେନେ କ୍ଲିକ୍ କରିଦେବେ। ଗୋଟେ ଅପସନ୍ ଅଛି ହରିଜେଣ୍ଟାଲ, ତ ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଯେମିତି ଦେଖିପାରୁଥିବ, ଏନେ ଗୋଟେ ଲିନିୟର ଟାଇପର ଗୋଟେ ବାଡ଼ି ଆସିଲା, ତ ସେଟାକେ ଇନ ତଲକେ ଟିକେ ଏନ୍ତା ଟାଇପ୍ ନେ ସ୍କ୍ରଲ୍ କରିଦେବେ, ଯେନ୍ତା କି ଫେଡ୍ ହେବାର ଅଛି। ତାରପରେ ରାଇଟ୍ ଅପସନ୍ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଇନ ଆଗେନ୍ ଆଡ୍ ଓଭରଲେ ନେ କ୍ଲିକ୍ କରବେ। କ୍ଲିକ୍ ଗୋଟେ ଭିଡିଓକେ ଇମ୍ପୋର୍ଟ କରିନେବେ। ଏ ଭିଡିଓକେ ଇମ୍ପୋର୍ଟ କରି ସାରିଲା ପରେ ଭିଡିଓ ଉପରେ କ୍ଲିକ୍ କରବେ, ସାଇଡ୍ ଟିକେ ସ୍କ୍ରଲ୍ କରବେ, ଅପସନ୍ ଗୋଟେ ଦେଖବା ମିଲେ କଟ୍ ଆଉଟ୍, ତ ସେନେ କ୍ଲିକ୍ କରିଦେବେ। କଟ୍ ଆଉଟ୍ ନେ କ୍ଲିକ୍ କଲା ପରେ ଅପସନ୍ ଅଛି କ୍ରୋମା କି, ତ ସେନେ କ୍ଲିକ୍ କରି କରି ଏ କଲର୍ ପିକର ଯେନ୍ଟା ଥିବା ସେଟା ଗ୍ରୀନ୍ କେ ନେଇଯିବେ। ଗ୍ରୀନ୍ କେ ନେଇଗଲା ପରେ ଇଣ୍ଟେନ୍ସିଟି ଯେନ୍ଟା ଥିବା ସେନେ କ୍ଲିକ୍ କରି କରି ଏଟାକେ ଟିକେ ବଢ଼େଇ ଦେବେ। ବଢ଼େଇ ଦେଲା ପରେ ଦେଖିପାରୁଥିବେ ଏନ ଗ୍ରୀନ୍ ବ୍ୟାକଗ୍ରାଉଣ୍ଡ ଏନ ରିମୁଭ୍ ହେଇଗଲା। ତାରପରେ ଯେନ୍ ଭିଡିଓ ସେଟା କ୍ଲିକ୍ କରି କରି କିଛି ଏନ୍ତା ଟାଇପର ଭିଡିଓ ଆକର୍ଡିଂ ନେ ଇନ ସେଟ୍ କରିଦେବେ। ତାରପରେ ଇନ ରାଇଟ୍ ଅପସନ୍ ନେ କ୍ଲିକ୍ କରି ବ୍ୟାକ୍ କରିଦେବେ। ତାରପରେ ଏଗେନ୍ ଆଡ୍ ଓଭରଲେ ନେ କ୍ଲିକ୍ କରି ଆର୍ ଗୋଟେ ଯେନ୍ ଫଟୋ ଥିବା ସେଟାକେ ଇନ ଇମ୍ପୋର୍ଟ କରିନେବେ। ଦେଖିପାରୁଥିବେ, ଫଟୋକେ ଇନ ଇମ୍ପୋର୍ଟ କରି ସାରିଲା ପରେ କିଛି ଏନ୍ତା ଟାଇପର ଦେଖାବା। ତାରପରେ ଏଟାକେ ପିଞ୍ଚ କରି କରି ଇନ ଭିଡିଓ ହିସାବେ ସେଟ୍ କରିଦେବେ। ତାରପରେ ଯେନ୍ ବ୍ଲେଣ୍ଡ ଅପସନ୍ ଅଛି ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଗୋଟେ ଅପସନ୍ ଦେଖା ମିଲବା ଫିଲ୍ଟର ଉପରେ କ୍ଲିକ୍ କରିଦେବେ, ଓପାସିଟି ଯେନ୍ ଥିବ ସେଟା ଟିକେ ଡାଉନ୍ କରିଦେବେ। କରି ରାଇଟ୍ ଅପସନ୍ କ୍ଲିକ୍ କରିଦେବେ। ମ୍ୟୁଜିକ୍ ଆଡ୍ କରବା ଲାଗି ଆଡ୍ ଅଡିଓ ନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ସାଉଣ୍ଡ ଅପସନ୍ ନେ ଆଗେନ୍ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଇନ କିଛି ଏନ୍ତା ଟାଇପର ଇଣ୍ଟରଫେସ୍ ହବା। ସେ ଦେଖାଲେ ଇନ ଫାଇଲର ଅପସନ୍ ଅଛି, ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଯଦି ମ୍ୟୁଜିକ୍ କେ ଯଦି ଭିଡିଓ ଉପରେ କରବାର ଅଛି, ସେଟାକେ ଏକ୍ସଟ୍ରାକ୍ଟ ସାଉଣ୍ଡ ଫ୍ରମ୍ ଭିଡିଓ, ସେନେ କ୍ଲିକ୍ କରି କରି ଇନ ଭିଡିଓ ଉପରେ ପଲେଇ ଆଇବେ। ପଲେଇ ଆଇଲା ପରେ ଯେନ୍ ଭିଡିଓ ମ୍ୟୁଜିକ୍ ଥିବା ସେଟାକେ ଇନ ସିଲେକ୍ଟ କରିନେବେ। ସିଲେକ୍ଟ କରି ସାରିଲା ପରେ ଓର୍ ସାଉଣ୍ଡ ଓନ୍ଲି କ୍ଲିକ୍ କରିଦେବେ। ଏତ୍କି କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଯେନ୍ ଭିଡିଓଟା ଏକ୍ସଟ୍ରାକ୍ଟ ହେଇଯିବା, ଅଡିଓ ନେ କନଭର୍ଟ ହେଇଯିବା। ଅଡିଓ ନେ କନଭର୍ଟ ହେଇସାରିଲା ପରେ ଫାର୍ଷ୍ଟ ନେ ଦେଖା ମିଲବା, ସେନେ ପ୍ଲସ୍ ବାଲା ଆଇକନ୍ ନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଇନ ଅଟୋମେଟିକ୍ ଇନ ଯେନ୍ ମ୍ୟୁଜିକ୍ ଥିବା ସେଟା ଇନ ଇମ୍ପୋର୍ଟ ହେଇଯିବା। ଏତ୍କି ସେ ଯେନ୍ ଓଭରଲେ ଥିବା ସେଟାକେ ଯେନ୍ ମ୍ୟୁଜିକ୍ ହିସାବେ ଇନ ଏଟାକେ କ୍ଲିକ୍ କରବେ, ଏଟାକେ ସାଇଡ୍ ନେ ସ୍କ୍ରଲ୍ କରିକି ଯେତ୍କି ଭିଡିଓ ଥିବା ସେତ୍କି ତକ୍ ଏଟାକେ ନେଇଯିବେ। ଦେଖେ, ତାରପରେ ଯେନ୍ ବାକି ପାର୍ଟ ଥିବା ସେଟାକେ କ୍ଲିକ୍ କରବେ, ଏନ୍ ଯେନ୍ ସ୍ପ୍ଲିଟ୍ ଅପସନ୍ ସେନେ କ୍ଲିକ୍ କରି କରି ସବକେ ସମାନ ଟାଇପ୍ ନେ ଇନ ସ୍ପ୍ଲିଟ୍ କରିଦେବେ। ସ୍ପ୍ଲିଟ୍ କରି ସାରିଲା ପରେ ଇନ ଯେନ୍ ଭିଡିଓ ଏକ୍ସଟ୍ରା ଥିବା ସେଟାକେ ଇନ କ୍ଲିକ୍ କରି କରି ଡିଲିଟ୍ କରିଦେବେ। ତ ଦେଖିପାରୁଥିବେ, ଏଟାକେ ମୁଇଁ ଡିଲିଟ୍ କରିଦେସି। ତାରପରେ ଏତ୍କି କରି ସାରିଲା ପରେ ଇନ ଦେଖବା ଏଇଟା ଟିକେ ବଢ଼ିଛି, ସେଟାକେ ସ୍ପ୍ଲିଟ୍ କରି କରି ଇନ ଡିଲିଟ୍ କରିଦେବେ। ଡିଲିଟ୍ କରି ସାରିଲା ପରେ ଭିଡିଓ ବନିକରି ରେଡି ହେଇଯିବା। ସାରିଲା ପରେ ସବୁ ଭିଡିଓ ରେଡି ହେଇଯିବା। ତାରପରେ ଏକ୍ସପୋର୍ଟ ବାଲା ଯେନ୍ ଅପସନ୍ ଅଛି ସେନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଇନ ଭିଡିଓକେ ଇନ ସେଭ୍ ଟୁ ଡିଭାଇସ୍ ନେ କ୍ଲିକ୍ କରି କରି ଭିଡିଓକେ ଇନ ନିଜର ଗ୍ୟାଲେରୀ ନେ ସେଭ୍ କରିନେବେ। ତ ଆଜି ଲାଗି ଏତ୍କି, ମିଲବା ନେକ୍ସଟ ଭିଡିଓ ନେ, ସେତ୍କି ବେଲେ ତକ୍ ବାଏ।